Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ଟିକେ ମୋର୍ ବ୍ଲଗ୍ ଲେଟ୍‌ରେ ଆସ୍‌ବା, କାଁ ଯେ କି ଲାଇନ୍ ପଲେଇ ଯାଇଥିଲା, ସକାଲୁ ପଲେଇ ଯାଇଥିଲା ଲାଇନ୍। ତ ସେଥିର୍ଲାଗି ଭୁଲିକିନା ମୁଇଁ ଆଉ ଏଡ଼ିଟ୍ କରିଦେଇଥିଲି, ବ୍ଲଗ୍‌ଟା ଅପଲୋଡ଼ କରିନାଇଁ କିଛି ନାଇଁ। ଆଉ ଫିର୍ ବି ଆପଣମାନେ ମୋର୍ ବ୍ଲଗ୍‌ଟା ଦେଖି ପକାବେ। ତ ଆଜିକା ମୁଇଁ ବନଉଥିଲି ରୁଟିର ଚାଉମିନ୍ ବନଉଥିଲି। ତ ଗୋଲ୍ କରିକିନା ତ ବେଲି ଯାଇଥିଲି, ସନ୍ଧ୍ୟା ଟାଇମ୍‌ରେ ଏଟା ବନଉଥିଲି। ତାପରେ କିରି ଇଟା ଦେଖୁନ୍, ପାନିକେ ଟିକେ ଗରମ କରବାର୍ ଲାଗି ଛାଡ଼ି ଦେଇଥିଲି, ଆଉ ପାନିରେ ଟିକେ ତେଲ୍ ଦେଇ ଦେଇଥିଲି। ତ ଇହାଛିନ୍ ଆମେ ଏଟା ଫୁଟବାର୍ ଲାଗି ଟିକେ ଆମେ ଛାଡ଼ିଦେମା। ଆଉ ଗୋଲ୍ କରିକିନା ବେଲିକିନା ତାପରେ ତ ପାନିରେ ଦେଇଦେଲି, ଫୁଟବାର୍ ଲାଗି ଛାଡ଼ିଦେଲି। ତା ଫେର୍ ଯେତେବେଲେ ମୁଇଁ କାଢ଼ବାର୍ ଲାଗି ବାହାର୍ କରଲି, ପୁରା ଫାଲ୍ ହେଇଗଲା ଆଉ ହେଲା ହିଁ ନାଇଁ। ଲେକିନ୍ ଫିର୍ ଆଉ ଘାଏ ଟ୍ରାଏ କଲି, ଫିର୍ ହେଲା। ଏଇଟା ମୁଇଁ ବନଉଥିଲି ଚାଉମିନ୍। ମୁଇଁ ତ ଅଟାର ପାସ୍ତା ତ ବନେଇଥିଲି, ଆପଣମାନଙ୍କୁ ଦେଖେଇଥିଲି, ରେସିପି ବହୁତ ଥର ଦେଖେଇଛେଁ ବି। ତ ମୁଇଁ ଭାବଲି କି ଚାଉମିନ୍ ବି ଥରେ ଟ୍ରାଏ କରୁ ବୋଲିକିନା, ତ ଏଇଟା ମୁଇଁ ଟ୍ରାଏ କରୁଥିଲି। ଆଉ ଏଇଟା ଦେଖୁନ୍, ପାନି ଫୁଟି ବି ଗଲାନ। ଆଉ ମୁଇଁ ବେଶୀ ବଡ଼୍ କରିକିନା ବେଲି ଦେଇଥିଲି, ହେଥିଲାଗି ସାୟଦ୍ ନାଇଁ ହେଲା ମତେ ଲାଗଲା। ତ ଏଇଟା ଦେଖୁନ୍, ଫୁଟି ସାରିଲାନ ଗୁଟେ ସେକେଣ୍ଡ ଲାଗି, ତାପରେ ଏଇଟା ଆମେ କାଢ଼ିଦେମା। ଆଉ ପାସ୍ତା ବନାଲେ କାଣା କି ସେଟା ଆପଣମାନେ ସେପ୍ ଦେଇଦେବେ, ତାପରେ ଏକରେ ପାନିରେ ଦେବେ, ଫୁଟବାର୍ ଲାଗି ଛାଡ଼ିଦେବେ, ସେଟା କାଢ଼ି ହେଇଯାଏସି। ଏଇଟା ଗୋଲ୍ କରିକିନା ବେଲି ଦେଇଥିବେ ଆଉ ପାନିରେ ଦେଇଦେବେ, ଆଉ ସେଟା କାଢ଼ବାର୍ ବେଲେ ତ ଯାହା ମୁସ୍କିଲ୍ ହେଲା ଯେ ନାଇଁ କହନ। କାହିଁ କରଲି, ପୁରା ବରବାଦ୍ ହେଇଗଲା କାଁ ମୁଇଁ ଭାବୁଥିଲି। ଲାଷ୍ଟକେ ଫେର୍ ଯେତେବେଲେ କାଢ଼ଲି, ଟିକେ ଏନ୍ତା ଫାଟିଗଲା, ଫିର୍ ବି କାଢ଼ିକିନା ଏଇଟା ଦେଖୁନ୍, ଗରମ ଗରମ ଥିଲା, ଆଉ ଚକୁରେ ମୁଇଁ ଏଇଟା ଲମ୍ବା ଲମ୍ବା କରିକିନା ଚାଉମିନ୍‌ର ସେପ୍‌ଟା ଦେଇଦେମି। ବହୁତ ଫଟ୍ ଫଟ୍ କାମ୍ ଆଏ, ଲେକିନ୍ ରେସିପି ତ ବନେଇଥିଲି, ଟ୍ରାଏ କରୁ ଭାବୁଥିଲି ବେଲେ ଏଇଟା ଟ୍ରାଏ ହିଁ କରଲି, ଭଲ୍ ତ ଲାଗୁଥିଲା ହେନ୍ତେ। ଆଉ ଏଇଟା ଦେଖୁନ୍, ସବୁ ସେପ୍ ଦେଇକିନା, ଲେକିନ୍ ଆପଣମାନେ ଚାହିଁଲେ ଆଗରୁ ସେପ୍ କରିକିନା, ସେପ୍ ଦେଇକିନା, ରୁଟି ବେଲିକିନା, ଲମ୍ବା ଲମ୍ବା କଟିଂ କରିକିନା, ସେପ୍ ଦେଇକିନା ଆପଣମାନେ ଏଇଟା ପାନିରେ ପଛେ ବଏଲ୍ କଲେ ବି ହେବା। ଲେକିନ୍ ମୁଇଁ ଯେନ୍ତା ବ୍ଲଗ୍‌ରେ ଦେଖିଥିଲି, ହେନ୍ତା ହିଁ କରିଦେଇଥିଲି। ତ ଫିର୍ ବି ଭଲ୍ ହେଇଛେ। ତାପରେ ଏଇଟା ଦେଖୁନ୍, ମୁଇଁ ଗାଜର, ସିମଲା ମିର୍ଚା ସବୁ କାଟି ଦେଇଥିଲି। ତ ତେଲ୍ ଗରମ କରବାର୍ ଲାଗି ଛାଡ଼ି ଦେଇଥିଲି। କଞ୍ଚା ମିର୍ଚା ଟିକେ ଦେଇକିନା ଟିକେ ରାଗ୍ ହେଲେ ଭଲ୍ ଲାଗ୍‌ସି। ତ ଇନୁ ମୁଇଁ ଗାଜର କାଟିକିନା ଦେଇଦେଲି, ତାପରେ ସିମଲା ମିର୍ଚା କାଟିକିନା ଆମେ ଦେଇଦେମା ଆଉ ଭାଜିଦେମା। ତାପରେ ପିଆଜ ବି କଟିଂ କରିଦେଇଥିଲି, ପିଆଜକେ ବି ଆମେ ଦେଇଦେମା। ଆଉ ଆନାଉନ୍ସ କରିଥିଲା ବୋଧେ କି କାଣା ଯେ ଲାଇନ୍ ଯିବା ବୋଲିକିନା, ତ ସକାଲୁ ପୁରା 8 ବଜେ ଯିବାର କଥା, ପୁରା ଲାଇନ୍ ଗଲା 9:30 ବଜେ। ତ ମୁଇଁ ବ୍ଲଗ୍ ଫ୍ଲଗ୍ ଆଉ ଏଡ଼ିଟ୍ କରି ନାଇଁ କିଛି ନାଇଁ, ବହୁତ ଲେଟ୍‌ରେ, ଆଉ ଚାର୍ଜ ଥାଇ ନାଇଁ ଫୋନ୍‌ରେ, ହେଥିଲାଗି ବୋଲିକିନା ମୋର୍ ବ୍ଲଗ୍ ବି ଆଜିକା ଲେଟ୍‌ରେ ଆସ୍‌ବା। ତ ଏଇଟା ଦେଖୁନ୍, ମୁଇଁ ପିଆଜ, ସିମଲା ମିର୍ଚା ଆଉ ଗାଜରକେ ଟିକେ ଆମେ ଭାଜିଦେମା। ଇନୁ ବ୍ଲାକ୍ ପେପର୍ ଟିକେ, ସ୍ୱାଦ ଅନୁସାରେ ନୁନ୍ ଦେଇକିନା ଭାଜିଲେ ଚାଉମିନ୍‌ରେ ଭଲ୍ ଲାଗ୍‌ସି। ଆଉ ଚାଇନା ସଲ୍ଟ ଥିଲେ ବି ଆପଣମାନେ ଦେଇଦେବେ। ତ ମୋର୍ ପାଖେ ଚାଇନା ସଲ୍ଟ ଥାଇ ନାଇଁ କିଛି ନାଇଁ, ଚାଉମିନ୍‌ରେ ଟିକେ ଚାଇନା ସଲ୍ଟ ଦେଲେ ବେଶୀ ଭଲ୍ ଲାଗ୍‌ସି। ଆଉ ଏଇଟା ଦେଖୁନ୍, ଟିକେ ମୁଇଁ ଏଇଟା ଗରମ ମସଲା, ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେଲି, ତାପରେ ଆମେ ଭଲସେ ଭାଜିଦେମା। ଆଉ ମୋର୍ ମା ସେ ସାଇଡ଼୍ ରୁଟି ହିଁ କରୁଥିଲା। ଆଉ ଘାଏ ଘାଏ ରେସିପି ସର୍ଟ ଭିଡ଼ିଓ ଦେଖିକିନା ବନାବାର୍‌କେ ଭଲ୍ ଲାଗ୍‌ସି, ଲେକିନ୍ କାଣା କର୍ମା, ଗୁଟେ ଗୁଟେ ହେସି ବି, ଗୁଟେ ଗୁଟେ ବିଗିଡ଼ି ବି ଯାଏସି। ତ ସେଥିଲାଗି ବୋଲିକିନା ମୁଇଁ ଭାବୁଥିଲି ହେବା ନାଇଁ ହେବା ବୋଲିକିନା, ଲେକିନ୍ ଇଟା ମୁଇଁ ପ୍ରିପାରେସନ୍ କରିଦେଇଥିଲି ଅଟା ଚାଉମିନ୍‌ର ରେସିପି। ତ ଏଇଟା ଦେଖୁନ୍, ଏଇଟା ଟିକେ ଟିକେ ଭାଜି ହେଇ ସାରିଲାନ, ତାପରେ ଆମେ soya sauce, chilli sauce, tomato sauce, ସବୁ ତିନି ସସ୍ ଟିକେ ଟିକେ ଦେଇଦେମା ଆଉ ଭଲସେ ମିକ୍ସ କରିଦେମା। ଆଉ ଆପଣମାନେ ଯଦି ଚାହିଁବେ ବନାବାର୍ ଲାଗି, ତ ପହିଲା ଆପଣମାନେ ରୁଟି ବେଲା ଲେଖେନ୍ ବେଲି ଦେବେ, ସେପ୍ ଦେଇଦେବେ, ତାପରେ ଏକରେ ଆପଣମାନେ ଯେନ୍ ପାନି ଫୁଟବାର୍ ଲାଗି ଛାଡ଼ି ଦେଇଥିବେ, ସେଥି ଦେଇଦେବେ, 1 ସେକେଣ୍ଡ ଲାଗି ଫୁଟବାର୍ ଲାଗି ଛାଡ଼ିଦେବେ। ପାସ୍ତା ଯେନ୍ତା ମୁଇଁ ବନେଇଥିଲି ଅଟାର ପାସ୍ତା, ହେନ୍ତା ହିଁ ଇଟା ବି ବନାଯିବା। ତ ଏଇଟା ଦେଖୁନ୍, ପୁରା ରେଡ଼ି ହେଇଗଲାନ ଆମର୍। ତାପରେ ଆମେ ଇନୁ ଇହାଚିନ୍ ଦେଇଦେମା ଯେନ୍ ଅଟାର ଚାଉମିନ୍ ଯେନ୍ କଟିଂ କରିଥିଲା ହେଟା। ଆଉ ମୁଇଁ ତ କଟିଂ କଲା ବେଲେ ଟିକେ ବଡ଼୍ ବଡ଼୍ ସେପ୍ ହିଁ ଦେଇଦେଇଥିଲି, ତ ଆକ୍ଚୁଆଲି ପତଲା ପତଲା ସେପ୍ ଦେଲେ ହିଁ ଭଲ୍ ହେବା ଇନୁ। ତ ବଡ଼୍ ବଡ଼୍ କରି ଦେଇଦେଇଥିଲି। ତ ଏଇଟା ଦେଇକିନା ମୁଇଁ ଏଇଟା ଭଲସେ ମିକ୍ସ କରିଦେଲିନ। ଆଉ ଆମର୍ ଏଇଟା ରେଡ଼ି ହେଇଯିବା ଚାଉମିନ୍, ଅଟାର ଚାଉମିନ୍। ପାସ୍ତା ବି ଥରେ ଟ୍ରାଏ କରି ପକାଲି, ଚାଉମିନ୍ ବି ଥରେ ଟ୍ରାଏ କରି ପକାଲି, ଆପଣମାନେ ବି ଥରେ ଟ୍ରାଏ କରି ପକଉନ୍। ଆଉ ଯେତେବେଲେ ଟେଷ୍ଟ କରିଥିଲି, ଅଙ୍କିତା ବି କହିଲା ଭଲ୍ ଲାଗୁଛେ ବୋଲିକିନା, ମତେ ବି ଭଲ୍ ଲାଗିଥିଲା। ଆଉ ନୂଆ ଜିନିଷଟେ, ନୂଆ ଟାଇପ୍‌ର ବନେଇଥିଲି ଫାର୍ଷ୍ଟ ଟାଇମ୍, କେନ୍ତା ଲାଗ୍‌ବା କେନ୍ତା ନାଇଁ, ଲେକିନ୍ ପୁରା ଗୁଡ୍ ଗୁଡ୍ ହେଇଥିଲା। ଆଉ ତାପରେ ଆଜି ମୁଇଁ ଏଇଟା କାଢ଼ିଦେମି, ଅଙ୍କିତା ଆଉ ମୁଇଁ ଦୁଇ ପଟ ଆମେ ଟେଷ୍ଟ କରି ପକାମୁ। ତାପରେ ଏଇଟା ନେକ୍ସଟ ଡେର ଭିଡ଼ିଓ ଏ। ଆଜି ଅନା ହେଇଥିଲା ମସରୁମ୍, ତାପରେ ଶାଗ୍, ଚାଉମିନ୍ ପତର ଏଇଟା ଅନା ହେଇଥିଲା, ଗାଜର ଅନା ହେଇଥିଲା, ସବୁ କିଛି ସାମାନ ଏଇଟା ରଖା ହେଇଥିଲା, କୁନ୍ଦ୍ରୁ ବି ଅନା ହେଇଥିଲା। ଆଉ ସବୁ କିଛି ଏଇଟା ମୋର୍ ମା ରଖାଥୁଆ କରବାର୍ ଲାଗି ଏଇଟା ବାହାର କରିଦେଇଥିଲାନ, ତ ରଖାଥୁଆ ନାଇଁ ହେଇଥାଇନ। ତାପରେ ଇହାଛିନ୍ ରଖାଥୁଆ କରାଯିବା। ତ ସବୁ ସାମାନ ପହିଲା ବାହାର କରିଦେସି, ତାପରେ ଏକେ ରଖାଥୁଆ କରସି। ଆମେ ସମଲେଇ ମନ୍ଦିର ଯାଇଥିଲୁ ବେଲେ ମୋର୍ ମା ଅଙ୍କିତା ଯାଇଥିଲେ ବେଲେ ସମଲେଇ ମାଙ୍କର ନୂଆ ଫଟୋ ଗୁଟେ ଅନା ହେଇଛେ। ଆପଣ ଦେଖିପାରୁଥିବେ, ମଝିରେ ଏନ୍ ଥୁଆ ହେଇଛେ ଏଇଟା। ଆଉ ନୂଆଟା ଏଇଟା ଗୋଟେ ଅନା ହେଇଛେ। ମୋର୍ ମା ଏଟା ଭାତ୍ ପାନ୍ ବସେଇକିନା ଚାଉଲ୍ ଚୁଲା ଲଗେଇ ଦେଇଥିଲା ନ, ଆଉ ତାପରେ ଯାଇକିରି ଏଟା ମନ୍ଦିର୍ ଯାଇଥିଲା ବେଲେ ଏଟା ପରସାଦ୍ ପେଣା, ଯେନ୍ଟା କି ବଡ଼ବଙ୍ଗଲା ମନ୍ଦିର୍ ଯାଇଥିଲା ନୂଆ ବରଷ୍ ଦିନ, ତ ସେ ପେଣା ଥିଲା। ତାପରେ କି ଏଟା ଭେଣି ବେସର ଆଜି କରାଯିବା ଆଉ ଭେଣିକେ ଫ୍ରାଏ ବି କରାଯିବା ବୋଲିକିନା ଏଟା ଭେଣି ଅନା ହେଇଥିଲା। ଆଉ ତାପରେ କି ଆମେ ଏଟା କେକ୍ ବନେଇଥିଲୁ ବେଲେ ଏଟା କଟିଂ କରିଦେଇଥିଲୁ ନ, ଆଉ ବହୁତ ବଢ଼ିଆ ବି ଲାଗୁଥିଲା। କେକ୍ ଏଟା ବନା ହେଇଥିଲା, ଛୋଟେ କେକ୍ ବନେଇଥିଲୁ ଆମେ। ଆଉ ଇହାଚିନ୍ ସକାଲୁ ସକାଲୁ ପୁରା ଯେନ୍ତା ଖରା କରୁଛେ, ହେନ୍ତା ଶୀତ୍ ବି କରୁଛେ। 2 ଦିନ୍ ହେଲାନ ଶୀତ୍ ବଢ଼ିଛେ ଲେଖେନ୍ ଲାଗୁଛେ, ଆଉ ପୁରା ବହୁତ ହି ଥଣ୍ଡା ଲାଗୁଛେ, ପବନ ବି ମାରୁଛେ ବହୁତଟେ। ଟିକେ ଖରା କରସି ଆମର୍ ଇ ଝରକାନ ବେଲେ ଟିକେ ହେଲେ ଭଲ୍ ଲାଗ୍ସି, ନାହେଲେ ଆଉ କେନ୍ସିନୁ ଖରା ନାଇଁ ପାଏ, ପୁରା ଛତ୍ ଉପରେ ହିଁ ଯିବାର୍ ପଡ଼୍ସି। ତାପରେ ଯାଇକିରି ମୋର୍ ମା ଏଟା ଗୋଟେ ଶାଢ଼ୀ ଗୋଟେ ଆଣିଥିଲା, ତ କଟନ୍ ଶାଢ଼ୀଟେ, ତ ମୋର୍ ମା କହୁଛେ ଏଟା ରିଟର୍ନ କରିମି ବୋଲିକିନା। ଆଉ ଏଟା ଦେଖୁନ୍, ପର୍ପଲ୍ କଲର୍ ଦିଶୁଛେ, ଲେକିନ୍ ଏଟା ଥିଲା ପିଙ୍କ କଲର୍ ଥିଲା ଶାଢ଼ୀ। ଶାଢ଼ୀର ଡିଜାଇନ୍, କଟନ୍ ଶାଢ଼ୀ ଥିଲା, ଭଲ୍ ଦିଶୁଥିଲା, ଲେକିନ୍ ଟିକେ ଟିକେ ଯେନ୍ ଡିଜାଇନ୍ ମାନେ ଅଛେ, ଖଡ଼ି ପ୍ରିଣ୍ଟ ଲେଖେନ୍ ଲାଗୁଛେ। ତ ସେଥିଲାଗି ବୋଲିକିନା, ଖଡ଼ି ପ୍ରିଣ୍ଟଟା କାଣା ହେସି, ଛାଡ଼ି ଯାଏସି। ତ ହେଥିଲାଗି ମୋର୍ ମା ଭାବୁଛେ କି ଏଟା ରିଟର୍ନ କରିଦେମି, ତାର୍ ଜାଗାରେ ଅଲଗା ଶାଢ଼ୀ ଆନମି ବୋଲିକିନା। ତ ହେଥିଲାଗି ମୁଇଁ ଖୁଲିକିନା ଆପଣମାନଙ୍କୁ ନାଇଁ ଦେଖାବା, ନାହେଲେ ଦେଖେଇ ଦେଇଥିତି। ଆଉ ଭଲ୍ ତ ଲାଗୁଥିଲା, ଲେକିନ୍ ସେନୁ ତ ଜାନି ହେଲାନି କିଛି ନାଇଁ, ଘରକେ ଆନଲି ହିଁ ଜାନି ହେଲା କି ଏଟା ଖଡ଼ି ପ୍ରିଣ୍ଟ ଲେଖେନ୍ ଅଛେ ବୋଲିକିନା। ସେଥିଲାଗି ବୋଲିକିନା ଏଇଟା ଯିବା ଆଉ ରିଟର୍ନ କରି ପକାବା, ଆଉ ତାର୍ ଜାଗାରେ ଅଲଗା ଶାଢ଼ୀ ହିଁ ଗୁଟେ ଆନି ପକାବା। ଆଉ ଆଜିରର୍ ଖାନା ପିନା କାଣା ବନେଇଛେ ଯେ ଆପଣମାନେ ଦେଖି ପକଉନ୍। ଆଉ ନବରତ୍ନ ତରକାରୀ ବନା ହେଇଥିଲା, ତାର୍ ସାଙ୍ଗେ ଆମିଲ୍ ଖଟା ବନା ହେଇଥିଲା। ଆଉ ଯେନ୍ଟା କି ମୋର୍ ମା କିନି କଢ଼ି ବନାଲେ ବି ମତେ ଭଲ୍ ଲାଗ୍ସି, ଆଉ ଆମିଲ୍ ଖଟା ବନାଲେ, ଦୁଇଟା ବନାଲେ ଭଲ୍ ଲାଗ୍ସି। ତାର୍ ହାତର୍ଟା ଖାଇବାଟା ମତେ ବେଶୀ ଭଲ୍ ଲାଗ୍ସି। ତାପରେ ଦାଏଲ୍ ବନା ହେଇଥିଲା, ଆଉ ବଢ଼ା ବଢ଼ି ଚାଲିଥିଲା, ଖାନା ପିନା ବି ହେଇଯାଇଥିଲା। ଆଉ ସନ୍ଧ୍ୟା ଟାଇମ୍ରେ ଆମେ ଆମର୍ ଇ ପାସ୍ଖେ ଗୁଟେ ଛୋଟେ ମଲ୍ଟେ ଖୁଲିଛେ, ଯେନ୍ଟା କି ଓପନିଂ ହେଇଛେ। ତ ପହିଲା ପହିଲା ତ ବହୁତ ଭିଡ଼୍ ଥିଲେ, ମୁଇଁ ଆସେ ନାଇଁ କିଛି ନାଇଁ। ଆଉ ଦୁଇଥର ହେଲାନ ଆସ୍ଲିନ, ଲେକିନ୍ ଭିଡ଼ିଓ କରିଥିଲି, ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିତେ କିଛି ନାଇଁ। ଆଉ ବହୁତେ ଭେରାଇଟି କଲେକ୍ସନ୍ ମାନେ ଅଛେ, ଯେନ୍ଟା କି ଆପଣ ଦେଖିପାରୁଥିବେ। ଆଉ ରେଟ୍ ମାନେ ବି ଠିକ୍ ରେଟ୍ ମାନେ ଅଛେ, ପ୍ରାଇସ୍ ମାନେ 300, 400ରେ ବି ଟପ୍ ମାନେ, ଟି ସାର୍ଟ ମାନେ ହେଲା, ଆଉ ଚପଲ ମାନେ ହେଲା, ବହୁତ ସୁନ୍ଦର ସୁନ୍ଦରଟା ଥିଲା, ଯେନ୍ଟା କି ଆପଣମାନେ ଥରେ ଆସୁନ୍ ଆଉ ଭିଜିଟ୍ କରିକିନା ଯିବେ। ଆଉ ମୁଇଁ ଯାଇଥିଲି ବୋଲିକିନା ଭିଡ଼ିଓ କରିଛେ, ସିର୍ଫ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ ଲାଗି। ଆଉ V2 ତା ଦୁକାନର ନାଁ ଏ, ଯେନ୍ଟା କି ବିଗ୍ ବଜାର ପାଖେ ହିଁ ଅଛେ। ତ ଆପଣମାନେ ଥରେ ଆସୁନ୍, ଆଉ ଆପଣମାନଙ୍କୁ ମୁଇଁ କଲେକ୍ସନ୍ ମାନେ ବି ଦେଖେଇ ଦଉଛେ। ପହିଲା ତ ଫଟୋ ମାନେ ଆପଣମାନଙ୍କୁ ଦେଖେଇଦେଲି, ତାପରେ କି ଟିକେ କଲେକ୍ସନ୍ ମାନେ ବି ଦେଖେଇଦେମି, ଯେନ୍ଟା କି ନେଲ୍ ପଲିସ୍ ଏଇଟା କଲେକ୍ସନ୍ ମାନେ ଯେନ୍ଟା ଥିଲା, କମ୍ ପ୍ରାଇସ୍ରେ ଥିଲା ଏଇଟା, ଲେକିନ୍ ଭଲ୍ ଭଲ୍ଟା ଥିଲା। ଆଉ ଦୁକାନର ନାଁ ହେଲା ଭ୍ୟାଲୁ ଆଣ୍ଡ ଭେରାଇଟି। ବିଗ୍ ବଜାର ପାଖେ ହିଁ ଅଛେ, ନୂଆ ମଲ୍ଟେ ଖୁଲିଛେ। ଆଉ ମତେ ଇନୁ ବେଶୀ କିନା ଖାସ୍ କରି ଇଟା ଭଲ୍ ଲାଗଲା, କୁର୍ତ୍ତୀର କଲେକ୍ସନ୍ ମାନେ, ଯେନ୍ଟା କି 1000 ଟଙ୍କା, 1500 ଟଙ୍କା ଭିତରେ ବି ପୁରା ନୂଆ ନୂଆ ଭେରାଇଟିର କଲେକ୍ସନ୍ ମାନେ ଯେନ୍ଟା ଆପଣମାନେ ପାଇପାରବେ। ମେସୋର ଯେନ୍ତା ଆଭେଲେବଲ୍ ଥିସି ସବୁ ଜିନିଷ୍ କମ୍ ଦାମରେ, ଆମର୍ ସବୁ କିଛି ହେନ୍ତା ଇନୁ ବି କମ୍ ଦାମରେ ଆପଣମାନେ ଇଟା କୁର୍ତ୍ତି କୁର୍ତ୍ତା ହେଲା, ଲେଗିନ୍ସ ହେଲା, ତାପରେ କୁର୍ତ୍ତା ସେଟ୍ ହେଲା, ତାପରେ ଆପଣମାନେ ସେଟା ପାଇପାରବେ। ଆଉ ଇହାଚିନ୍ ତ ଶୀତ୍ ମାସ୍ ଚାଲିଛେ, ତ ସ୍ୱେଟର କଲେକ୍ସନ୍ ବେଶୀ ମାତ୍ରାରେ ଥିଲା। ଆଉ ତାପରେ ଯାଇକି ଆପଣମାନେ ଥରେ ଯାଉନ୍, ଭିଜିଟ୍ କରିକିନା ଆସବେ। ମତେ ତ ଯାଇକିନା ମତେ ବେଶୀ ଭଲ୍ ଲାଗିଥିଲା। ମୁଇଁ ଦୁଇଥର ଗଲିନ, ଆଉ ନେଲ୍ ପଲିସ୍ ମାନେ ବି ବଢ଼ିଆ ବଢ଼ିଆଟା ଥିଲା, ଆଉ ସବୁ କମ୍ କମ୍ ରେଟ୍ରେ ଥିଲା। ତ ଚପଲ କଲେକ୍ସନ୍ ଅଛି, ଆପଣ ଦେଖିପାରୁଥିବେ, ଯେନ୍ଟା କି ଡେଲି ୟୁଜ୍ରେ କମ୍ କମ୍ ଦାମରେ ବି ଅଛେ। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗଲେ ଆପଣମାନେ ଆନିପାରବେ। ହ୍ୱାଇଟ୍ କଲର୍ ଅଛେ ବୋ। ମା ଚପଲ ମାନେ ଦେଖଲେ, ଚପଲ ମାନେ। ଚପଲର କଲେକ୍ସନ୍। ଯେନ୍ଟା ମାନେ ଭଲ୍ ଲାଗ୍ସି ନା, ଭଲ୍ ଲାଗେ, ଲେକିନ୍ ତାପରେ ଇଟା ଥିଲା କୁର୍ତ୍ତୀର କଲେକ୍ସନ୍ ମାନେ ଥିଲା, ଟିକେ ପ୍ରାଇସ୍‌ର ଥିଲା। ତାପରେ କିଛି ଷ୍ଟଲ୍ ମାନେ ବି ଥିଲା, ତ ଷ୍ଟଲ୍ ବି ଗୁଟେ ଆନଲୁ ବଢ଼ିଆଟା, ପିଙ୍କ କଲର୍‌ର ବର୍ଷା ଆନଲେ। ତାପରେ କୁର୍ତ୍ତୀର କଲେକ୍ସନ୍ ମାନେ ଆପଣମାନେ ଦେଖିପାରୁଥିବେ, ଆଉ ପୁରା ବଢ଼ିଆ ବଢ଼ିଆଟା ଅଛି ବି, ଭଲ୍ ଲାଗଲା ବି। ତାପରେ ଟିକେ ବୁଲା କେନ୍ଦ୍ର ସରିଗଲା, ତାପରେ ଯାଇକିରି ଆମେ ଇହାଚିନ୍ ଯିମା ଘରକେ। ଆଜିର ବ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗିଥିବ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଫିର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍‌ରେ।